ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ନେଇକରି। ଦର୍ଶକ ବନ୍ଧୁ, ବିଭିନ୍ନ ପ୍ରସଙ୍ଗରେ ମୁଇଁ ଆପଣକେ ସୂଚନା ଦେସି, ଯେନ୍ ଖବର ମିଡ଼ିଆ, ମୁଖ୍ୟ ଧାରାର ମିଡ଼ିଆ ଆପଣଙ୍କନୁ ଲୁକାସି ୟା କୌଣସି ନା କୌଣସି କାରଣବଶତଃ ଉଚିତ ବିଶ୍ଳେଷଣ ଆପଣଙ୍କ ସାମ୍ନାରେ ନି ରଖେ, ସେ ପ୍ରକାର ଖବର ନେଇକି ଆସି। ଆପଣ ମୋର୍ ପୁରୁଣା ଭିଡ଼ିଓ ସବୁ ଦେଖତେ ଲାଗୁଛନ୍। ଦର୍ଶକ ବନ୍ଧୁ, ମୁଇଁ ବାରମ୍ବାର କହେସି ଆପଣକେ ଯେ ମୁଇଁ ସେ ସବୁ ଖବରକେ କେଭେ ନି ଛାଡ଼େ, ଯେନ୍ଟା କି ଯାହାର ସମାଧାନ ନି ହୁଏ କହିକିରି। ଆଉ ମୁଇଁ ବାରମ୍ବାର ସେ ତାର୍ ଉପରେ କହୁଥିସି, ଜବ୍ ତକ୍ ସରକାରର କାନ୍କେ ସେଟା ନି ଯିବା କହିକିରି। ଏଖେନ୍ ଯେନ୍ତା ଲୋକମାନେ କହୁଛନ୍ ଯେ ରିଲ୍ସ ଟାଇପ୍ର ସର୍ଟ ଭିଡ଼ିଓ, ନ୍ୟୁଜ୍ ଭିଡ଼ିଓ ହେଲେ ବଢ଼ିଆ, କିନ୍ତୁ ତାର୍ ଗୁଟେ ଦୁବିଧା ଅଛେ ଯେ ଖବର, ନ୍ୟୁଜ୍ ଯେନ୍ଟା କି ରିଲ୍ସ ନୁହେଁ, ଯେନ୍ ଖବର ଯେନ୍ଟା କି ଆପଣକେ ଜାନବା ଜରୁରୀ, ନିଶ୍ଚିତ ଭାବରେ ଟିକେ ନା ଟିକେ ଲମ୍ବା ହେବା, କେତେବେଲେ ଟିକେ ବେଶୀ ଲମ୍ବା ହେବା। ହେଥିଲାଗି ଧୈର୍ଯ୍ୟର ସହକାରେ ଆପଣମାନେ ଭିଡ଼ିଓ ଗୁଡ଼ାକେ ଦେଖିକାଜେ ଚେଷ୍ଟା କରୁନ୍, କାଁଜେ କି ଭିଡ଼ିଓ ଆପଣଙ୍କର ଲାଭ ଲାଗି ବି ଆଏ, ଆଉ ନ୍ୟୁଜ୍ ଆପଣଙ୍କର ଲାଭ ଲାଗି ଆଏ। ଆପଣ ନି ଜାନବେ, ଆପଣଙ୍କର ଘର ତରା କେତେବେଲେ ବିକ୍ରି ହେଇଯିବା, ଆପଣଙ୍କର ଘରକେ କିଏ ବିକିକରି ଭାଗିଦେବା। ହେନ୍ତା ଅନେକ ଜାଗାରେ ହଉଛେ, ଅନେକ ସ୍ଥାନରେ ହଉଛେ, ଯେନ୍ତା କି ଆପଣଙ୍କର ତରାଥି ମାଇନ୍ସ ଅଛେ, ସେନୁ ଚୋରନୁ ନେଇକରି ବାହାରିଆ ଲୋକ୍ କମଉଛନ୍, କିନ୍ତୁ ଆମର୍ ସୁନ୍ଦରଗଡ଼ ଜିଲ୍ଲାରେ କେତେ ବେକାରୀ ସମସ୍ୟା ଅଛେ, ଆପଣମାନେ ନିଜେ ଚିନ୍ତା କରୁନ୍। ଟ୍ରକ୍ ଚାଲୁଛେ, କିନ୍ତୁ ଟ୍ରକ୍ର ଇନଷ୍ଟଲମେଣ୍ଟ ଲୋକମାନେ ଦେଇ ନି ପାରବାର୍, କିନ୍ତୁ ଲାଭବାନ ବି ହଉଛନ୍ ଲୋକ୍। ଭାବୁନ୍, କିଏ ଲାଭବାନ ହଉଛେ? ହେନ୍ତା ଅନେକ ପ୍ରସଙ୍ଗ ଆପଣଙ୍କର ସାମ୍ନାଥି ମୁଇଁ ନେଇକରି ଆଏସି। ଆଉ ଥମ୍ବନେଲ୍ ଦେଖିକରି ଯେନ୍ତା ବୁଝି ଯାଇଥିବେ ଯେ ଆଏଜ୍ ଆମେ ଯେନ୍ତା କି ସୁନ୍ଦରଗଡ଼ଟା ଠିକାଦାର ପ୍ରବଣ, ଠିକାଦାର ବହୁଲ ମାନେ ଜିଲ୍ଲା ଏ, ମୁଇଁ ସବୁବେଲେ କହେସି। ଆଉ ଆଏଜ୍ ଫେର୍ ଇତାର ଗୁଟେ ଉଦାହରଣ ଆପଣଙ୍କର ସାମ୍ନାଥି ମୁଇଁ ରଖବି। ବିଜଲି ବନ୍ଦନୁ ନେଇକରି ଯେନ୍ଟା 12 ପ୍ରକାର ଯେନ୍ ଠିକା କାମ ଚାଲୁଛେ, ଆପଣଙ୍କର ଦେଖିଥିବେ, କିଛି ଦିନ ଆଗରୁ ମୁଇଁ ଭିଡ଼ିଓ ବନେଇଥିଲି, ଯେନ୍ତା ହସ୍ପିଟାଲ ଛକରେ ଆପଣ ଦେଖୁଥିବେ, ଆକ୍ସିସ୍ ବ୍ୟାଙ୍କ ସାମ୍ନାନୁ ନେଇକରି ଆପଣଙ୍କର ଷ୍ଟେଟ୍ ବ୍ୟାଙ୍କ ତକ୍, ମାନେ ଯେନ୍ ପେଭର ବ୍ଲକ୍ ସବୁ ପଡ଼ିଥିଲା କିଛି ଦିନ ଆଗରୁ, ବର୍ଷେ ନି ହୁଏ, ସେଟାକେ ଉସ୍କା ଗଲା। ମାନେ କାଁଜେ ଆପଣମାନେ ସେଟାକେ ପକଉଛନ୍ ଆଉ କାଁଜେ ଫେର୍ ସେଟାକେ ଉସ୍କଉଛନ୍? କାଁଜେ କି ଆପଣକେ ଠିକାଦାର ପୁଷବାର୍ ଅଛେ। ସେ ଇଟା କାହିଁ ଗଲା ଭଗବାନ ଜାନେ, ସେଟା ଖୁଜମା କେଭେ ନା କେଭେ ଜରୁର। ମୁଇଁ ଜାନବି ହେଲେ ଆପଣକେ ନିଶ୍ଚିତ ଭାବରେ ବତାବି। ଠିକାଦାର ପ୍ରବଣ ମୁଇଁ ଏଥିର୍ ଲାଗି କହୁଛେଁ ଦର୍ଶକ ବନ୍ଧୁ, ଯେ ଏଖେନ୍ ଦେଖୁନ୍, ଠିକାଦାରକେ ପୁଷି କାଜେ ଏଖେନ୍ ଗୁଟେ ନୂଆ ଜିନିଷ ଆରମ୍ଭ ହେଇଛେ, ଯେନ୍ଟା କି ଆପଣମାନେ ହସ୍ପିଟାଲ ଛକରେ ଦେଖୁଥିବେ, କିଛି ଲୁହା ଖୁମ୍ବା ପୁତା ହଉଛେ, ଲୁହା ପାଇପ୍ ପୁତା ହଉଛେ ତିନ୍ହି ରୋଡରେ। ଆପଣ ରଙ୍ଗାଡ଼ିପା ଆଡ଼ୁ ଆସଲେ ବି, ଆପଣ DRDA ଛକ ଆଡ଼ୁ ଆସବେ ବି, କି ଆପଣ ହାଇସ୍କୁଲ ଛକ ଆଡ଼ୁ ଆସୁନ୍ କି ଶଙ୍କରା ଆଡ଼ୁ ଆସୁନ୍, ଲୁହା ପାଇପ୍ ସବୁ ପୁତା ହଉଛେ। ସମସ୍ତଙ୍କର ମନ୍ ଥି ପ୍ରଶ୍ନ ହଉଥିବା ଯେ କାଁଜେ ଏନ୍ତା ହଉଛେ କହିକିରି। ଦର୍ଶକ ବନ୍ଧୁ, ଇଟା ଯେନ୍ତା କି ବାହାରେ ହେଇଛେ, ଯେନ୍ତା କି ଷ୍ଟାର୍ଟିଂ ନୁ, ଖରା ମାସ ଷ୍ଟାର୍ଟିଂ ନୁ ହେଇଛେ, ଲୋକମାନକେ ଛାଏଁ ପ୍ରଦାନ କରିକେ ଯେ ହେଇଛେ। କିନ୍ତୁ ପ୍ରାୟ ପ୍ରାୟ ଦେଖୁନ୍, ଦେଖୁନ୍, ଖରା ମାସ ତ ନି ରହେଲା, ଖରା କେତେବେଲେ ହଉଛେ, କାଳବୈଶାଖୀ ହେଇଯାଉଛେ। ଯଦି ଇଟା କରବାର୍ ଥିଲା, ଯଦି ସରକାରର ମନସା ଇଟା ଯେ ଲୋକକେ ଟିକେ ଛାଏଁ ଦେବା କହିକିରି, ବେଲେ ଆପଣମାନେ ସିଜନ ଷ୍ଟାର୍ଟ ନୁ କାଁଜେ ନି କରଲେ? କାଁଜେ କି ଏଣେ ତେଣେ ପ୍ରକାର ଏଖେନ୍ କରିକିରି କାଲ୍ କାଳବୈଶାଖୀ ସେଟାକେ ଉଡ଼େଇ ନେଇଯାଉ, ଆପଣଙ୍କର ସେଥି କିଛି ନି ଯାଏ, ଠିକାଦାର ସେଟା କରିକିରି ତାର୍ ବିଲ୍ ନେଇଯିବା ନିଶ୍ଚିତ ଭାବରେ। କଥା ଏତ୍କି ଆଏ ଯେ ପାଇପ୍ ତୁପା ହଉଛେ, ସେଟା ଛାଏଁ ଦିଆଯିବା କହିକିରି, ତାର୍ ଉପରେ ସେଡ୍ କରାଯିବା କହିକିରି। ମୁଇଁ ଖାଲି ଏତ୍କି ରିଲ୍ସ ହିସାବରେ କହିଦେଇଥିଲେ ଆପଣକେ କାଣା ଭଲ୍ ଲାଗିତା? ସବୁ ଜିନିଷ୍ ରିଲ୍ସରେ ଦେଖବାର୍ ଲାଗି ଆପଣ ଅଭ୍ୟସ୍ତ ହେଇଯାଉଛନ୍, ସେଟା ବହୁତ ମାନେ ଚିନ୍ତାଜନକ ବିଷୟ। ଇଟା ପୌରପାଳିକା ମେ ବି କରୁଥିବା କି PWD କରୁଥିବା, ଯେନ୍ସି ବି ସଂସ୍ଥା କରୁ, କିନ୍ତୁ ଏତ୍କି ଆପଣ ଜାନୁ ଯେ ସୁନ୍ଦରଗଡ଼ଟା କେନ୍ତା ମାନେ ଠିକାଦାର ମାନକେ ପୁଷିକେ ଯେ କେତେ ରକମର କାମ ହେସି। କେତେବେଲେ ଆଏଜ୍ ଇଟା ବିଛାଲେ, କାଏଲ୍ ଉସ୍କେଇ ଦେଲେ, କେତେବେଲେ ଆଏଜ୍ ରୋଡ ବନାଲେ, କାଏଲ୍ ଭାଙ୍ଗିଦେଲେ। ମାନେ ପଏସା ତ ପର୍ଯ୍ୟାପ୍ତ ଅଛେ ନା ସୁନ୍ଦରଗଡ଼, DMF ନୁ ନେଇକରି ବିଭିନ୍ନ ଫଣ୍ଡ, ଭଙ୍ଗଉଥ, ନୂଆ ବନଉଥ, ଭଙ୍ଗଉଥ, ନୂଆ ବନଉଥ, କେତେ ଦିନ ସେଟା ଯିବା, ତାର ଲାଇଫ ସ୍ପାନ୍ କେତେ ଅଛେ, କେହି ନି ଦେଖବାର୍। ଆର୍ ଲୋକମାନକେ ଭକୁଆ ବନଉଛନ୍, ନାଲି ବନେଇ ଦଉଛନ୍, ସେ ନାଲି ଥି କେଭେ ପାଏନ୍ ନି ଯିବା। ମୁଇଁ ଯଦି ମିଛ୍ କହୁଛେଁ, ଆପଣମାନେ ଯାଇକରି ଦେଖୁନ୍, ଯେନ୍ ଷ୍ଟେଟ୍ ବ୍ୟାଙ୍କ ସାମ୍ନା ଥି ଯେନ୍ ନାଲି ବନଛେ, ପହେଲାନୁ, ଏଖେନ୍ ତ ନୂଆ ବନୁଛେ। ଆର ସାଇଡ୍, ରୋଡ଼ର ଆର ସାଇଡ୍, ଯେନ୍ଟା କି ଆପଣ ରିଲାଏନ୍ସ ଡିଜିଟାଲ ସାଇଡ୍, ସେ ନାଲି ଥି କେଭେ ପାଏନ୍ ଯାଉଛେ, କେଭେ ପାଏନ୍ ନି ଯିବାର୍। ଏଖେନ୍ ଫେର୍ ପୌରପାଳିକା ଲକ୍ଷ ଲକ୍ଷ, 20 ଲକ୍ଷ, 30 ଲକ୍ଷ ଟଙ୍କାର ଟେଣ୍ଡର କରିଦେଇଥିବା, ବର୍ଷା ଜଳ ଆଘରୁ ମାନେ ପଡ଼ବାର୍ ଆଘରୁ ନାଲି ସଫା କରବାର୍ ଟେଣ୍ଡର କରିଦେଇଥିବା। ଆଉ ସେ ଟେଣ୍ଡର ଫେର୍ ନିଶ୍ଚିତ ଭାବରେ ଲୋକମାନେ ପାଏବେ ଆଉ ନାଲି ସଫା ହେବା। ଫେର୍ ଆପଣମାନେ ଦେଖବେ, ଲେଖିକିରି ରଖୁନ୍, CDM office ଛକ୍ ନେ ପାଏନ୍ ଫେର୍ ଜମା ହେବା। ସବୁ ବରଷ ହଉଛେ, ହସ୍ପିଟାଲ ନେ ଜମା ହେବା। ଆପଣ ଦେଖୁଥିବେ, ମୁଇଁ ତ ଖାଲି ଇଟା ଗୁଟେ ବାହାନା ଥି କହିଦେଲି ଯେ ଯେନ୍ ପାଇପ୍ ପୁତା ହଉଛେ ଆପଣଙ୍କର ହସ୍ପିଟାଲ ଛକ୍ ନେ ସେଡ୍ ଦେଇ କାଜେ, ସେଟା କାଣା ପ୍ରକୃତରେ ଲୋକମାନକେ ଛାଏଁ ଦେଇ କାଜେ ସରକାର କି ପୌରପାଳିକା କି କେନ୍ ସଂସ୍ଥା ଭାବୁଛେ କି ମାନେ ଠିକାଦାର ପୁଷବାର୍ ଲାଗି ଭାବୁଛେ? ତାର୍ ପ୍ରଶ୍ନର ଜବାବ ଆପଣ ବି ଜାନିଛନ୍, ସରକାର ବି ଜାନିଛନ୍। ଆପଣକେ ଯେତେ କହେଲେ ବି ନିଶ୍ଚିତ ଭାବରେ ଆପଣଙ୍କର ମନ ବି ଆନ୍ଦୋଳିତ ନି ହୁଏ କି ସରକାର ଜାନିଛେ ଯେ ଯେତେ ଯାହା କହେଲେ ବି ଇନର୍ ଲୋକମାନେ ହାତ୍ ବାନ୍ଧିକିରି ବସବାର୍ ଲାଗି ଏକ୍ସପର୍ଟ ଆନ୍, କେହି କିଛି ନି କହନ୍। ନିଶ୍ଚିତ ଭାବରେ ମୁଇଁ ଯେହେତୁ ସାମ୍ବାଦିକ ଆଏ, ମୋର୍ କାମ ଆଏ ସମାଜର ଦର୍ପଣ ହିସାବରେ ଆପଣ ଯାହା କରୁଛନ୍, ଆପଣଙ୍କର ସମାଜରେ ଯାହା ହଉଛେ, ମୁଇଁ ଦର୍ପଣ ସଦୃଶ୍ୟ ସତ୍ କେ ସତ୍ ଆପଣକେ ଦେଖେଇଦେବି। ଦର୍ଶକ ବନ୍ଧୁ, ଯଦି ଭିଡ଼ିଓ ଭଲ୍ ଲାଗଲା, ଆପଣମାନେ ଫେସବୁକ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଲିଙ୍କ୍, ହ୍ୱାଟ୍ସଅପ୍ ମାଧ୍ୟମରେ ଆପଣ ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଇକିରି ଜଏନ୍ କରୁନ୍। ଆହୁରି ଯଦି ଆପଣ ଚାହୁଁଛନ୍ ଯେ ଭିଡ଼ିଓର ପ୍ରଚାର ପ୍ରସାର ହଉ, ସତ୍ କଥା ଆପଣଙ୍କ ସାମ୍ନା ନିର୍ଭୀକ ଭାବରେ, ନିରପେକ୍ଷ ଭାବରେ, ପୁଙ୍ଖାନୁପୁଙ୍ଖ ଭାବରେ ପହଞ୍ଚୁ, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସେଟାକେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।